ହ୍ୟାଲୋ ଗାଇସ୍, ତ କେନ୍ତା ଅଛସ୍? ମୁଇଁ ମିଶା ଭଲ୍, ତ ମିଶା ଭଲ୍ ରହବାସ୍। ତ ଗାଇସ୍, ଜୟ ଜଗନ୍ନାଥ, ଜୟ ଜୁହାର, ଜୟ ଆଦିବାସୀ। ତ ଗାଇସ୍, ସବୁ ଭଲ୍ ରହା। ତ ଗାଇସ୍, ଆଜି ଆମେ ଜାନବୁ, ତମେ ତ ଥମ୍ବନେଲ୍ ଦେଖିକରି ଜାନି ରହବାସ୍ କଣ ଟପିକ୍ ନେ ଭିଡ଼ିଓ ଅଛି। ତ ଆମର ଫେମସ୍ ୟୁଟ୍ୟୁବର ଯୋନ୍ କି କାଣ୍ଟି କୋରାପୁଟିଆ, ତାର ଆର୍ନିଂ ଦେଖବୁ ହେଲା, ତାର ମନ୍ଥଲି ଆର୍ନିଂ କେତେ କମାଇଲାଇନି ୟୁଟ୍ୟୁବ୍ ନେ ଭିଡ଼ିଓ ଅପଲୋଡ଼ କରି କରି, କମେଡି ଭିଡ଼ିଓ, ଡବିଂ ଭିଡ଼ିଓ ବନାଇ ବନାଇ। ତ ଚାଲା, ବେଶୀ ଭିଡ଼ିଓ କେ ଡେରି ନାଇଁ କରୁ, ତ ଭିଡ଼ିଓ କେ ଷ୍ଟାର୍ଟ କରବୁ। ତ ଆମର ଚ୍ୟାନେଲ୍ ଲଗେ ନୂଆ କରି ଆଲିଛିସ୍ ବୋଲେ ଆମର ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର, ଆର୍ ସବସ୍କ୍ରାଇବ୍ କରବାଟା ନାଇଁ ପାସରା ହେଲା। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାଇବା। ତ ଗାଇସ୍, ଚାଲା ଭିଡ଼ିଓ କେ ଷ୍ଟାର୍ଟ କରବା ହେଲା। ହ୍ୟାଲୋ ଗାଇସ୍, ତ ଚାଲା ଆର୍ନିଂ ଦେଖବୁ ଆମର କାଣ୍ଟି କୋରାପୁଟିଆର। ତ କ୍ରୋମ୍ ବ୍ରାଉଜର ଓପେନ୍ କରବା, କ୍ରୋମ୍ ଲଗେ ଯିବା, କ୍ରୋମ୍ ବ୍ରାଉଜର ଓପେନ୍ କରବା, ନହେଲେ ଗୁଗଲ୍ ମିଶା ଓପେନ୍ କରଲେ ହେସି, ଗୁଗଲ୍ ଥାନ ମିଶା ଦେଖଲେ ହେସି। ତ କ୍ରୋମ୍ ଥାନେ ଦେଖବୁ, ସର୍ଚ୍ଚ ଲଗେ କ୍ଲିକ୍ କରବା, ସୋସିଆଲ ବ୍ଲେଡ୍ ଦେଖି ପାରୁଥିବାସ୍, ସୋସିଆଲ ବ୍ଲେଡ୍ ସର୍ଚ୍ଚ କରବାସ୍ ହେଲା। ମୁଇଁ ସର୍ଚ୍ଚ କରିଥିଲି, ସର୍ଚ୍ଚ ଲଗେ କ୍ଲିକ୍ କରବାସ୍, ଟିକେ ରୁହା ଭାଇମାନେ, ଲୋଡ଼ିଂ ନେଇଛେ। ତ ଦେଖି ପାରୁଥିବାସ୍ ସୋସିଆଲ ବ୍ଲେଡ୍ ଆସଲା, ସୋସିଆଲ ପୁରା ଫାର୍ଷ୍ଟ ଅପସନ୍ ନେ କ୍ଲିକ୍ କର। ତ ଦେଖି ପାରୁଥିବାସ୍ ଏନ୍ତି ଗୋଟେ ଇଣ୍ଟରଫେସ୍ ଓପେନ୍ ହେସି। ତ ଗାଇସ୍, ଉପରେ ଦେଖି ପାରୁଥିବାସ୍ ସର୍ଚ୍ଚ ଚିହ୍ନ ଅଛି, ମୁଇଁ ଜୁମ୍ କରି ଦେଖେଇ ଦେଉଛେ। ତ ଦେଖି ପାରୁଥିବାସ୍, ତ ମୁଇଁ ଖାଣ୍ଟି କୋରାପୁଟିଆର ଚ୍ୟାନେଲ୍ର ନାଁ ସର୍ଚ୍ଚ କରଲି। ଦେଖି ପାରୁଥିବାସ୍, ସର୍ଚ୍ଚ ଲଗେ କ୍ଲିକ୍ କରି ଖାଣ୍ଟି କୋରାପୁଟିଆ ଲେଖିଦେଲି। ତ ମିଶା ଦେଖି ପାରବାସ୍ ବୋଲେ କ୍ଲିକ୍ କରି ଲେଖବାସ୍। ତ ହ୍ୟାଲୋ ଗାଇସ୍, ତ ଡ୍ୟାସବୋର୍ଡ ଓପେନ୍ ହେଇଗଲା। ଖାଣ୍ଟି କୋରାପୁଟିଆ ଦେଖି ପାରୁଥିବାସ୍, ଯୋନ୍ କି ଆମର ଫେମସ୍ ୟୁଟ୍ୟୁବର, ନବରଙ୍ଗପୁର ଜିଲ୍ଲା, କୋରାପୁଟ ଜିଲ୍ଲା, ରାୟଗଡ଼ା। ତ ଦେଖି ପାରୁଥିବାସ୍, ତାଙ୍କର ଡ୍ୟାସବୋର୍ଡ ଓପେନ୍ ହେଇଗଲା। ତମକେ ଆଜି ଲାଇଭ୍ ପ୍ରୁଫ୍ ଦେଖେଇବି କେତେ ଆର୍ନିଂ କଲେନି ୟୁଟ୍ୟୁବ୍ ରେ ଭିଡ଼ିଓ ଅପଲୋଡ଼ କରି କରି, କମେଡି ଭିଡ଼ିଓ, ଯୋନ୍ କି ଚିଙ୍ଗଡ଼ି କମେଡି। ତ ଚାଲା, ତମକେ ଲାଇଭ୍ ପ୍ରୁଫ୍ ଦେଖେଇବି, ଭିଡ଼ିଓ କେ ସ୍କିପ୍ ନାଇଁ କରା ହେଲା, ତ ଲାଷ୍ଟ ଯାକ ଦେଖା। ତ ତମକେ ଦେଖେଇଲିନି, ଦେଖି ପାରୁଥିବାସ୍ ତାଙ୍କର ଚ୍ୟାନେଲ୍ ନେ 403ଟା ଭିଡ଼ିଓ ଅପଲୋଡ଼ କରଲେଛେ। ଆର୍ ତମକେ ତାଙ୍କର ସବସ୍କ୍ରାଇବର ଦେଖେଇ ଦେଉଛେ, ଟିକେ ରୁହା ଜୁମ୍ କରି। ଦେଖି ପାରୁଥିବାସ୍ 4,95,000। ତ ଦେଖି ପାରୁଥିବାସ୍ 5 ଲାଖ ହେବେ। ତ ଦେଖି ପାରୁଥିବାସ୍ ତାଙ୍କର ଭ୍ୟୁଜ୍, ଭିଡ଼ିଓ ଭ୍ୟୁଜ୍ ଗଣଲେ ମିଶା ନାଇଁ ସରେ। ତାଙ୍କର କଣ୍ଟ୍ରି ଇଣ୍ଡିଆ, ତାଙ୍କର ଚ୍ୟାନେଲ୍ ଟାଇପ୍ ଦେଖି ପାରୁଥିବାସ୍ ଏଣ୍ଟରଟେନମେଣ୍ଟ, ତାଙ୍କର ଯୋନ୍ ଦିନେ ଚ୍ୟାନେଲ୍ ଖୋଲଲେ ସେ ଦିନର ଡେଟ୍ ଦେଖି ପାରୁଥିବାସ୍ ଜୁନ୍ ମାସ 25 ତାରିଖ 2018। ତ ଚାଲା, ଏବେ ତଲେ ଯିବା, ତମକେ ଦେଖେଇବିଛେ ସବସ୍କ୍ରାଇବର ମନ୍ଥଲି କେତେକ ବଢ଼ଲାନି। ଦେଖି ପାରୁଥିବାସ୍ ସୋସିଆଲ ବ୍ଲେଡ୍ ର୍ୟାଙ୍କ ଦେଖି ପାରୁଥିବାସ୍, ତମେ ଦେଖିକରି ଜାନି ରବାସ୍ ନାଇଁ କହେବେ। ଆର୍ ଇ ସାଇଡ୍ ନେ ତମକେ ଦେଖେଇ ଦେଉଛେ ତାଙ୍କର ସବସ୍କ୍ରାଇବର ମନ୍ଥଲି କେତେକ ବଢ଼ଲାନି। ଦେଖା ମନ୍ଥଲି ସବସ୍କ୍ରାଇବର, ବାପରେ, ଏନ୍ତି ବଢ଼ଲେ ମଲା ପରା। ଆରି ତାଙ୍କର ଗୋଟେ ଗୋଟେ ଭିଡ଼ିଓରେ କେତେକ ଭ୍ୟୁଜ୍ ଯାଉଛି ଦେଖି ପାରୁଥିବାସ୍, ମନ୍ଥଲି 2 ଲାଖ, 3 ଲାଖ ଏନ୍ତି। ତ ଦେଖି ପାରୁଥିବାସ୍ ତାଙ୍କର ଟୋଟାଲ ଭ୍ୟୁଜ୍ ବଲା ପରେ ଏଇଟା କଣ୍ଟ୍ରି ଦେଖି ପାରୁଥିବାସ୍, କଣ୍ଟ୍ରି ର୍ୟାଙ୍କ। ତ ଏଇଟା ହେଲା ଏଣ୍ଟରଟେନମେଣ୍ଟ ର୍ୟାଙ୍କ ଆମର ଇଣ୍ଡିଆର। ତ ଚାଲା, ଏବେ ମେନ୍ ଟପିକ୍ ନେ ଯିବା। ତାଙ୍କର ଡଲର, 1.2 ଡଲର ମାସକେ ଇନକମ୍ କଲେନି 19 ଡଲରରୁ, 19 ଡଲର ମଧ୍ୟରୁ ବଲା ପରା। ଆର୍ ଦେଖି ପାରୁଥିବାସ୍ ଏଇଟା ଏଷ୍ଟିମେଟ୍ ମନ୍ଥଲି ଅର୍ନିଂ। ତ ଦେଖି ପାରୁଥିବାସ୍, ଆରି ତାଙ୍କର ଦେଖବୁ ବେଲେ ତାଙ୍କର ଭିଡ଼ିଓ ଭ୍ୟୁଜ୍ ତ ଦେଖି ପାରୁଥିବାସ୍ 4 ମିଲିୟନ୍, 5 ମିଲିୟନ୍ ଅଛି। ତାଙ୍କର ଗୋଟେ ଗୋଟେ ଭିଡ଼ିଓରେ ତ 4 ଲାଖ, 5 ଲାଖ ଏନ୍ତି ଭ୍ୟୁଜ୍ ଯାଉଛି ନା। ତ ଦେଖି ପାରୁଥିବାସ୍ ଭ୍ୟୁଜ୍ ମିଶା ଭୟଙ୍କର ଅଛି। ତ ଇୟରଲି ଅର୍ନିଂ କେତେ କରବେ ଦେଖା, ତମକେ ଇୟରଲି ଅର୍ନିଂ ଦେଖେଇ ଦେଉଛେ, ବର୍ଷକେ କେତେ ଅର୍ନିଂ କରି ସାରଲେନି। ଦେଖି ପାରୁଥିବାସ୍ 14.2 ବୋଲଲେ ତମେ କାଲକୁଲେଟ୍ କରି ଦେଖା, ତମେ ଜାନି ପାରବାସ୍, କାଲକୁଲେଟ୍ କରି ଦେଖା ହେଲା, କାଲକୁଲେଟର୍ ନେ ଯାଇକରି ଦେଖି ପାରୁଥିବାସ୍। ତ ତମକେ ଟିକେ ଜୁମ୍ କରି ଦେଖେଇ ଦେଉଛି, ଟିକେ ରୁହା, ଦେଖି ପାରୁଥିବାସ୍। ତ ଗାଇସ୍, ଭୟଙ୍କର ଅର୍ନିଂ କଲେନି। ବାସ୍, ମୁଇଁ ଥମ୍ବନେଲ୍ ନେ ଲିଖି ଦେଲି 50,000, ହେଲେ ମିଶା କରଲେନି ବଲା ପରା। ତମକେ ଦେଖେଇ ଦେଉଛି ସାଇଡ୍ ନେ ତଲେ, ଦେଖି ପାରୁଥିବାସ୍। ତାଙ୍କର ମାସକେ କୋନ୍ ତାରିଖ ନେ କେତେକ ସବସ୍କ୍ରାଇବର ବଢ଼ଲେନି, କେତେକ ଭ୍ୟୁଜ୍ ବଢ଼ଲେନି, ଦେଖି ପାରୁଥିବାସ୍। ତ ଗାଇସ୍, ଟିକେ ରୁହା, ତମକେ ଦେଖେଇ ଦେଉଛି, ଦେଖି ପାରୁଥିବାସ୍ କେତେକ ଭ୍ୟୁଜ୍ ବଢ଼ଲେନି। ଦେଖା, ପୁରା ଟୋଟାଲ ଡିଟେଲ୍ ଆଛେ, ତମେ କୋଉ ଚ୍ୟାନେଲ୍ର ମିଶା ଦେଖି ପାରବାସ୍ ହେଲା। ଦେଖି ପାରୁଥିବାସ୍ କେତେ ଡଲର ହେଲା ଅଛି, 40 ଡଲର, କେବେ 54 ଡଲର, 60 ଡଲର, ଏନ୍ତି ହେଲା ଅଛି, ଦେଖି ପାରୁଥିବାସ୍। ଭୟଙ୍କର ଇନକମ୍ କଲେନି। ତ ଏନ୍ତି ଦେଖବାଇ ତାଙ୍କର ସବୁ ଖାଣ୍ଟି କୋରାପୁଟିଆ କି କୋନି ଚ୍ୟାନେଲ୍ ହେଲେ ମିଶା, JBR production କୋରାପୁଟିଆ। ତ ଏନ୍ତି ତାଙ୍କର ଆର୍ନିଂ ଦେଖି ପାରବାସ୍ ଗାଇସ୍, ତମେ କ୍ରୋମ୍ ବ୍ରାଉଜର୍ ସର୍ଚ୍ଚ କରି ତ ଦେଖଲାସ୍। ତ ଗାଇସ୍, ଆଜିର ପାଇଁ ଏତିକି ବାସ୍, ନେକ୍ସଟ ଭିଡ଼ିଓରେ ଭେଟ ହେବା। ତ ରହିଲି, ଜୟ ହିନ୍ଦ, ବନ୍ଦେ ମାତରମ୍, ଜୟ ଜଗନ୍ନାଥ। ତ ଦେଖି ପାରଲାସ୍ ଗାଇସ୍, ଆର୍ନିଂ ଏନ୍ତି ଦେଖବା। ତ ଗାଇସ୍, ଏନ୍ତି ରିଲେଟେଡ୍ ଭିଡ଼ିଓ ଦେଖବା ଅଛି, ଆମର ଚ୍ୟାନେଲ୍ କେ ସବସ୍କ୍ରାଇବ୍ କରାଇଲା।